ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କୁ ମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଆଜ୍ ହଉଛେ ଦିନ ଶୁକ୍ରବାର ହେଇଗଲାନ, ତ ଭିଡ଼ିଓ ମାନେ ସବୁ ଲେଟ୍ ଲେଟ୍ରେ ଯାଉଛେ। ତ ଆଜିର ଭିଡ଼ିଓଟା ମୁଇଁ ରିସେଣ୍ଟର ଦେବି ଭାବୁଛେ, ତ କାଲି ଦେବି। ଆଉ ସେଟା ଥିଲା ଆମର ସଣ୍ଡେର, ମୁଇଁ ଦେଲି ଆପଣମାନକେ ପିକନିକ୍ ଯେନ୍ ଯାଇଥିଲୁ ସେ ଭିଡ଼ିଓଟା। ଆଉ ତ ଏଟା ଟାଇମ୍ ହେଇଗଲାନ 10:30। ଆଜି ମୋର୍ ସାମାନ ବି ଟିକେ ରଖବାର୍ ଥିଲା ଦୁକାନେ, ତ ସାମାନ ପତର ରଖିଦେଲି ଆଉ ରେଡ଼ି ହେଲିନ ଗଧା ବୁଡ଼ା କରିକିରି। ଆଜ୍ଞା ବି ପଲାଲେନ, ଆଉ ମୁଇଁ ଏଖେନ୍ ଇନେ ସବୁ କପଡ଼ା ମାନେ ଅଛି, ଟିକେ ଆଇରନ୍ କରିଦେବି। ଖାନା ପିନା ନିହା ହୁଏନ, ଆଜି ନାସ୍ତା ଟିକେ ଡେରି ଥି ହେଲା ବହୁତ। ଆଉ ଏଖେନ୍ ଖାନା ପିନା ତ ଠିକ୍ ନ ହେବା, ଆଉ ଛୁଆମାନେ ରନ୍ଧା ବଢ଼ା କରିଛନ୍, ମୁଇଁ ଆଜ୍ କିଛି ରନ୍ଧା ବଢ଼ା ନି କରି। କାଲି କହିଲେ ସେଗରା ଅଛନ୍, ହେଲ୍ପ କରସନ୍ ବେଲେ କେତେ କରବେ। ମୁଇଁ ଦୁକାନ ଆଡ଼େ ଥିଲି, ସାମାନ ରଖବାର୍କେ ପୁରା ଘଣ୍ଟାଟେ ଲାଗିଯିସି। ସବୁ ସାମାନ ରଖିକିରି ଫିର୍ ତାକେ ସାମାନ ପତର ସବୁ ସଜେଇ ସୁଜା କରି ରଖ୍ସି ବେଲେ। ତାରପରେ ଏଇଟା ମୁଇଁ ଟିକେ ଆଇରନ୍ କରିଦେସି କହିଲି, ଦେଖୁନ୍ ଏଇଟା ସବୁ ବାହାର କରିଛେଁ। ଆଉ ସଣ୍ଡେ ଦିନ ଆମେ ଭାଗି ଦେଇଥିଲୁ ବେଲେ କପଡ଼ା ମାନେ ସବୁ ସଫା କରବାର୍ ଥିଲା, ଆଜ୍ଞାଙ୍କର ସବୁ ଥିଲାନ। ବେଲେ ଏଇଟା ମୁଇଁ ଭାବଲି ଟିକେ ସଫା କରିଦେସି କହିଲି, ଏଇଟା ସବୁ ଶୁଖି ଶୁଖା ଯାଇଛେ ବେଲେ ଟିକେ ଆଇରନ୍ ଟିକେ କରିଦେସି କହୁଛେଁ। ତ ଚାଲୁନ୍ ଫିର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଆଗକେ ମୁଇଁ ଆପଣମାନକେ ଫିର୍ କାଁ କାଣା କରବି ଯେ ସେୟାର କରବି। ତ ଫାର୍ଷ୍ଟରେ ମୁଇଁ ଆଇରନ୍ ଟିକେ କରିଦେସି। ତ ଇନେ ଦେଖୁନ୍, ବହୁତ ସାରା କପଡ଼ା ହେଇଯାଇଥିଲା ଆଜ୍ଞାଙ୍କର। ତ ଏଇଟା ମୁଇଁ ଭାବଲି ଜଲ୍ଦି ନ ଆଇରନ୍ କରିକିରି ଟିକେ ଫିନିଶ୍ କରସି, କେନ୍ତା ଥିବା ନ ବେଲେ ପୁରା କଚଡ଼ା ରେ ଲାଗୁଥିସି। ଆଉ ଯେନ୍ ଜାଗା ଥି ରଖ୍ସି ମୁଇଁ, ଆମର ଯେନ୍ କପଡ଼ା ରେକ୍ ଅଛି, ସେନିକେ ପୁରା ମୂଷା ପଲେଇ ଆଉଛନ୍। ତ ନୂଆ ନୂଆ ସାର୍ଟ ମାନେ ଥିସି, ଆଜ୍ଞା ଯେ ଗାଏଲ୍ ଲାଗ୍ସନ୍, ଗୁଟେ ସାର୍ଟ ହେନ୍ତା ହିଁ ମୂଷା କାଟିଦେଲା ବେଲେ ସେଥିର୍ଲାଗି। ଆଉ ସବୁବେଲେ ଗଦରେଜ୍ ଥି ରଖ୍ବ ଆଉ ଆଇରନ୍ ଦେବ। ଯଦି ଆଇରନ୍ ବି ନି ଲଗାବ ତ ଉପରେ ମାନେ ଗଦରେଜ୍ ଭିତରେ ରଖିଦେବ କହିକିରି କହେସନ୍ ବେଲେ ହଁ କହିଲି ହେଥିଲାଗି। ଆଉ ହେନ୍ତା ଭିତରେ ନ ଭରି ଦେଇଥିବେ ବେଲେ ଭଲ୍ ଲାଗେ, ହେଥିଲାଗି ଭାବଲି କି ଆଇରନ୍ ଟିକେ ଦେଇଦେସି କହିକିରି। ଆଉ ରବିବାର ଦିନ ଗୁଟେ ଛୁଟିଟେ ମିଲସି ଯାହା ବି ହଉ, ଲେକିନ୍ ଏତ୍କି କପଡ଼ା ଲତା ସବୁ ଥିସି, ମୁଇଁ ଯେତ୍କି ସବୁ ଧୁଆ ଧୁଇ କରିଦେସି। ଆଉ ବେଲେ ଏଇଥର କାଁ ହେଇଛେ, ଆମେ ସଣ୍ଡେ ଦିନ ଯାଇଥିଲୁଁ ପିକନିକ୍, ଯେନ୍ ପିକନିକ୍ କହୁନ୍ କି ଯାହା ବି କହୁନ୍, ସେଟା ଆମେ ଯାଇଥିଲୁଁ ସରପଗଡ଼ ଡ୍ୟାମ୍। ତ ଦେଇଛେଁ ସେ ଭିଡ଼ିଓଟା, ଆପଣମାନେ ତ ଦେଖିଲେନ। ତ ସେ ଦିନୁ ସବୁ କପଡ଼ା ମାନେ ଥିଲାନ, ଆଉ ପଛେ ଅତକା ବାହାରି ଯାଇଥିଲା, ଯେନ୍ଟା କି ନି ପିନ୍ଧବାରଟା ବି ସେଟା ବାହାରି ଯାଇଥିଲା, ଯେନ୍ଟା କି ୟୁଜ୍ ନି କରନ୍ ସେଟା ବି। କାଁଜେ ଇ ମାନେ ସବୁ ମଇଲା ହେଇଗଲା ନା ସବୁ କପଡ଼ା ସାର୍ଟ ମାନଙ୍କର, ତାଙ୍କର ମାନେ ଯେତ୍କି କପଡ଼ା ଗଦା ଗଦା ଥିସି ଯେ କୁହନ୍ତୁନି। ତ ଧୋଇଦେସି କହିଲି, ଏଇଟା ଶୁଖିଗଲା ପରେ ଏଖେନ୍ ତ ଖରା ହେଲାନ ନା, ତ ଏକ ଦିନ ଥି ଶୁଖି ଯାଉଛି ଆରାମସେ। ଦିନ କାଏଁ ପୁରା 2 ଘଣ୍ଟା ଥି ବି ଶୁଖିଯିବା। ଖରାର ଟିକେ ତେଜଟା ବେଶୀ ହେଲାନ, ହେଥିଲାଗି। ତ ଇନ ମୁଇଁ ଭାବଲି ମୋର୍ ନ କାମ୍ ଏ, ମୁଇଁ ଇନ ରଖିଦେସି କହିଲି, ଆଡ଼େ ଧୁଇ ଧୁଆ କରି ସବୁ ଆଇରନ୍ କରିକି ରଖିଦଉଛେଁ। ଆଉ ଭିଡ଼ିଓ ମାନେ ବହୁତ ଲେଟ୍ରେ ଯାଉଛି, କାଁଜେ କହିଲେ ଦେଖୁନ୍ କାମ୍ ବହୁତ ହେଇଯାଉଛି, ଆଉ ଇଆଡ଼େ ସିଆଡ଼େ ଥି ମତେ ପୁରା ବିଲକୁଲ ଏଡ଼ିଟିଂ କରିକି ନି ହେବାର୍। ଆପଣମାନେ ତ ଜାନୁଛନ୍, ଫିର୍ ଦୁକାନଟେ ଅଛେ, ଦୁକାନେ ବି ତ ବସିକିରି ଏଡ଼ିଟିଂ କରବି କହିଲେ ବି ନି ହୁଏ। କାଁଜେ କହିଲେ ଦୁକାନେ କଷ୍ଟମର ଆସୁଥିବେ, କେନେ କାଁ କରୁଥିବେ, ମତେ ଏସବୁ ପସନ୍ଦ ନି ଲାଗେ। ଯେତେବେଲେ ମୁଇଁ ଫ୍ରି ପାଏସି, ସେତେବେଲେ ସବୁ ଭିଡ଼ିଓ ମାନେ ଏଡ଼ିଟିଂ କରସି ଆଉ ଦେସି। ତ ମଝି ମଝିରେ ବିଲକୁଲ ଟାଇମ୍ ନି ମିଲେ। ଭାବିଥିସି କି ଦେବି କହିକିରି, ଅଧା ଘଣ୍ଟା ବାଦ, ଘଣ୍ଟେ ବାଦ ଏଡ଼ିଟିଂ କରି ପକାବି ଭାବସି, ଲେକିନ୍ ସେଟା କେତେ ଟାଇମ୍ ହେସି ଯେ କୁହନ୍ତୁନି, ହେନ୍ତା ଟାଇମ୍ ସବୁ ପାର୍ ହେଇଯାଏସି। ଆଉ ବାପା ମା ବି ଅଛନ୍ ଯେ ତାଙ୍କେ ପୁରା ଟାଇମ୍ ଟେବୁଲ୍ ଥି ଖାନା ପିନା ଦେଇ ଲାଗ୍ସି। ଫିର୍ ବି ନନି ଆଉ ଅଛନ୍ ବେଲେ ସବୁ ମତେ ହେଲ୍ପ କରିଦେସନ୍। ନନି ଛୁଆ ଆଉ ବଡ଼ଟା ବି ସବୁ ଏଖେନ୍ ଜାନଲାନ, ରନ୍ଧା ବଢ଼ା ଯାହା ଅଛି ସବୁ କିଛି କରସି। ଆଉ ଆଜ୍ଞାଙ୍କର୍ ଲାଗି ତ ହଡ଼ବଡ଼ି, ହେଥିର୍ ଲାଗି ତାଙ୍କର୍ ଲାଗି ବି ଟିକେ ଜଲ୍ଦି ଆମକେ ଉସ୍ତାର ମିଲିଯାଇସି। କାଁଜେ ଦେଖୁନ୍, ଫୁରସତ୍ ମିଲିଯାଇସି ଟିକେ ଟିକେ। ସକାଲୁ ତାମାନେ ତାଙ୍କେ ପୁରା ଖାନା ଦେଇକିରି ପୁରା ଇଆଦେ ବାବୁର ନାସ୍ତା, ସବକରି ନାସ୍ତା ହେଇଯାଇସି। ତ ରନ୍ଧା ବଢ଼ା ତ ହେନ୍ତା ହିନ 12-1 ନି ବଜେ, ଆମକେ ଜଲ୍ଦି ନ ସରିଯାଇସି। ହେଲେ ଖାନା ପିନା ବି ମା ପୁରା ପହୁଟି ଯାଇଛନ୍ ଆଗରୁ ଯେ ଜଲ୍ଦି ନ ଖାଏସନ୍ ଫାଷ୍ଟରୁ, ମାନେ ତାମାନେ ଅଭ୍ୟାସ ହେଇଗଲାନ। 12 ବଜକେ ତାଙ୍କେ ଖାନା ପିନା ବି ହେଇଯାଇସି। ଆଉ ଜଣେ ଜଣେ ଦେଖୁନ୍, ରନ୍ଧା ବଢ଼ା କରବାରଟା ବି 11 ବଜେ ମୂଲ୍ କରସନ୍, 12 ବଜେ, ଲେକିନ୍ ଆମରଟା 9, 9:30, 10 ବଜକେ ଖତମ୍। ତ ହେନ୍ତା ଥିସି ଫୁଲ୍। ଆମର୍ ଫ୍ୟାମିଲିଟା ବି ଟିକେ ବଡ଼୍ ଫ୍ୟାମିଲି, ଆଉ ଆପଣମାନେ ତ ଜାନୁଛନ୍ ଏକେନ୍ର ଫ୍ୟାମିଲି କେତେ, ଚାର୍ ୟା ପାଞ୍ଚ ଜଣ କି ଛଅ ଜଣ, ହେତ୍କିଟା ଜାଦା ସେ ଜାଦା ସେଲେ ଥିସନ୍ କହୁନ୍। ଆଉ ଆମର୍ଟା ତ ଆଠ୍ ଜଣ୍, ନଅ ଜଣ୍, ଆଉ କୁନୁଆ ପତର୍ ଆଇଲେ ତ 10-12 ଜଣ୍ ହେନ୍ତା ହେଇଯିସୁଁ। ତ ସେଟା, ଆଉ ଇ ଭିଡିଓଟା ମୁଇଁ ଦେଖୁନ୍ ବହୁତ ଲଙ୍ଗ୍ କରିଦେଇଛେଁ, ଆଇରନ୍ ଦେବାଟା, କାଁଜେ କିଛି ଭିଡିଓ ଆଉ ସୁଟ୍ ନି କରି, ସେଥିର୍ଲାଗି ମୁଇଁ ଦେଇଦେଇଛେଁ ଆପଣମାନକେ। ଆଉ ଇ ଭିଡିଓଟା ଦେଖୁନ୍, ଏଡିଟିଂ କରବାରଟାକେ ମତେ ଏତ୍କି ଲେଟ୍ ହେଇଗଲା। ମୁଇଁ ଭାବୁଥିଲି ଶନିବାର ଦେଇଦେବି କହିକି, ଶନିବାର କାଁ ଫେର୍ ଗୁଟେ ରବିବାର ପଲେଇକିରି ଏଟା ସୋମବାର ଦିନେ ଭିଡିଓଟା ଯିବା। କାଁଜେ କହିଲେ ଫିର୍ ମୋର୍ ଆଜ୍ ସେ ଡାଟା ଖତମ୍ ହେଇଯାଇଛେ, ତ ଡାଟା ବେଲେ ସେଥିର୍ଲାଗି ଆଜ୍ଞା କହିଛେଁ ପକାବାର୍ ଲାଗି, ସେଟା ବି ରିଚାର୍ଜ କରବେ ହେଲେ ଯାଇକିରି ହେବା। ଡାଟା ତ ଖତମ୍ ନି ହୁଏ, ରିଚାର୍ଜ ଖତମ୍ ହେଇଯାଇଛେ, ସରି। ତ ସେଟା, ଆଉ ଆପଣମାନେ କହୁଥିଲେ ଦିଦି ତୁମେ କିଛି ରିପ୍ଲାଏ ନି ଦେବାର୍ କହିକିରି, ତ ଆମେ ଯେତ୍କି ବି କମେଣ୍ଟ କରସୁଁ, କମେଣ୍ଟର ରିପ୍ଲାଏ ନି ଦେବାର୍ କହିକିରି, ତ ହେନ୍ତା ନୁହେଁ, ମୁଇଁ ରିପ୍ଲାଏ ଦେସି, ତ ମୁଇଁ ସାଙ୍ଗେ ସାଙ୍ଗ୍ ରିପ୍ଲାଏ ଦେସି, ଦେଖ୍ସି, ଆଉ ରାତିରଟା ମୁଇଁ ସକାଲେ ଦେଖ୍ସି, ଆଉ ଦେସି, ଯେତେବେଲେ ଯେନ୍ଟା ଦେଖ୍ସି ସାଙ୍ଗେ ସାଙ୍ଗ୍ ଦେସି, ଆଉ ଲେଟ୍ରେ ଦେଖିଲେ ବି ମୁଇଁ ଦେସି ପରେକା। ଆପଣମାନେ ଚେକ୍ କରବେ ଟିକେ, ଯେନ୍ ଯେନ୍ ମାନେ କମେଣ୍ଟ କରୁଛନ୍ ସେମାନେ ଚେକ୍ କରବେ, ମୁଇଁ ରିପ୍ଲାଏ ଦେସି। ଆଉ ଆପଣମାନେ ଭାବୁଛନ୍ ନି ଦିଅନ୍ତ କହିକିରି, ତ ହେନ୍ତା ନୁହେଁ ସେ। ଆପଣମାନେ ଚେକ୍ କରବେ, ସବୁ କମେଣ୍ଟର ରିପ୍ଲାଏ ମାନେ ଦଉଛେ ମୁଇଁ। ଆଇନେ ମତେ ପୁରା ଗରମ ଲାଗିଗଲା, ଦେଖୁନ୍, ଆଇରନ୍ ଦେଇ ସାରଲି, ପୁରା ଗରମ ଲାଗୁଛେ। ଏଖେନ୍ ଖରା ମାସ ପୁରା ଷ୍ଟାର୍ଟ ହେଲାନୁ। ଆଉ ସବୁ ସାର୍ଟ ମାନେ ଇଟା ଆଇରନ୍ ଦେଇକିରି ରଖିଦେସି। ଇ ଟାଇମ୍ରେ ଆଜ୍ଞା ଫିର୍ ପଲେଇ ଆସଲେ, ତାକର୍ କାମ ବୋଧେ କ୍ଲିୟର୍ ହେଲା କି କାଣା ହେଲା କି ଜାନେ, ତ ପଲେଇ ଆସଲେ ଘରକେ। ଆଉ ଫିର୍ ତାଙ୍କର୍ ଲାଗି ଖାନା ପିନା ଆମେ ନିହା ଖାଉ, ଫିର୍ ଥରେ ତାମାନେ ଖାନା ଖାଇଲେ ଫିର୍ ଗୁଟେ ଜାଗା ଯିବେ କେନେକେ, କିଏ ଗୁଟେ କାଣା ତାଙ୍କର୍ ଡାକିଛନ୍ ସେଥିର୍ଲାଗି। ତ ମୁଇଁ ଭାବିଲି ଇଟା ସବୁ ରଖିଦେସି ଫୋଲ୍ଡ କରିକିରି, ଗୋଦରେଜରେ ରଖିଦେସି କହିକିରି ଇଟା ମୁଇଁ ରଖିଦଉଛେ। ତ ଇ ଟାଇମ୍ରେ ପହଞ୍ଚି ଗଲେ ଆଉ କହୁଛନ୍ ଯେ, ପଲେଇ ଆସଲି କହିକିରି। ମତେ କଲ୍ କଲା କିଛି ନି କରି, ଆଉ ସାଙ୍ଗେ ସାଙ୍ଗେ ପଲେଇ ଆଇଲେ। ତ ଚାଲୁନ୍, ମୁଇଁ ଆଜ୍ ଆପଣମାନକେ ଗୁଟେ ମୋର୍ ନାଇଟିର କଲେକ୍ସନ୍ ଦେଖଉଛେଁ, ମାନେ ନାଇଟି କେନ୍ତା ଅଛେ ଯେ ଆଉ ଭଲ୍ ଲାଗ୍ବା କେନ୍ ଯେ ସେ ନାଇଟିଟା କହେବେ ଆପଣମାନେ। ଏଟା ଅନଲାଇନ୍ରେ ମଗା ହେଇଥିଲା, ବାକି ମତେ ସବୁ ନାଇଟି ଫ୍ରି ମିଲି ଯାଉଛେ ମତେ। ଆଉ ଗୁଟେ ମୁଇଁ ଆପଣମାନକେ ଚାଲୁନ୍ ଦେଖଉଛେଁ ମୋର୍ ନାଇଟିର କଲେକ୍ସନ୍। ଦୁଇଟା ଅଛି, କେନ୍ତା କେନ୍ତା ଅଛି କଲର୍ ଆଉ କେନ୍ତାଟା ମଗେଇଛେଁ ଯେ ମୁଇଁ। ଏଇଟା ଗୁଟେ ପିନ୍ଧିଛେ ଦେଖୁନ୍, ଆଉ ବହୁତ ହି ବଢ଼ିଆ ଲାଗୁଛେ, କମ୍ଫର୍ଟେବଲ୍ ଲାଗୁଛେ। ତ ଇନେ ଦେଖୁନ୍, ଇ ନାଇଟିଟା ଅଛି, ଲାଇଲନ୍ ଟାଇପ୍ର ଏ, ଆଉ ପକେଟ୍ ବି ବହୁତ ବଢ଼ିଆ ଅଛି, ମୋବାଇଲ୍ ଫୋବାଇଲ୍ ବି ରଖି ହେବା କିଛି ବି। ମତେ ତ ବେଶୀ ଦରକାର ପକେଟ୍ ବାଲା, କାଁଜେ ଦୁକାନ ଲାଗି ବି ଇଦି ସିଦି ସବୁ ଯେତେବେଲେ ବି ଯେନ୍ଟା ଭରିଦେଲେ ଆରାମସେ ରହେଲା ପକେଟ୍ ଥି। ତ ଇନେ ଦେଖୁନ୍, ଗରମ ଲାଗି ଯାଉଛେ ବହୁତ ବେଲେ ମୁଇଁ ହେଥିଲାଗି। ଆଉ ଦେଖଉଛେ ଆପଣମାନକେ, ତାର୍ ନାଇଟିର କଲର୍ଟା ବି ବହୁତ ବଢ଼ିଆ ଲାଗୁଛେ, ବ୍ଲାକ୍ ଆଣ୍ଡ ଟିକେ ଟିକେ ମେରୁନ୍ ଟାଇପ୍ର ଅଛି, ଫୁଲ୍ ମାନେ ଅଛି ପୁରା ଫ୍ଲାୱାରର, ତ ଭଲ୍ ଲାଗୁଛେ। ବାକି ମୋଟା ଲୋକମାନକେ ଟିକେ ସୁଟ୍ ନି କରେ ଭାବୁଥିଲି, ତ ବହୁତ ବଢ଼ିଆ ଲାଗୁଛେ ହେନ୍ତା ଇନୁ। ଆଉ ଇଟା ଅନଲାଇନ୍ରେ ମଙ୍ଗା ହେଇଥିଲା ଦୁଇଟା। ଦେଖୁନ୍, ଇଟା ଗୁଟେ ଅଛି, ଇଟା ହଉଛି ଗ୍ରୀନ୍ କଲର୍ର, ଆଉ ସେମ୍ ସେମ୍ ଏ, ଖାଲି କଲର୍ ଅଲଗ୍ ଅଲଗ୍ ଅଛି, କିନ୍ତୁ ବହୁତ ବଢ଼ିଆ ଲାଗୁଛେ। ତ ଗୁଟେ ମୁଇଁ ଫାର୍ଷ୍ଟରେ ପିନ୍ଧି ଦେଖ୍ସି, ଟ୍ରାଏ କରି ଦେଖ୍ସି କହିଲି। ଆଉ ଇଟା ହଉଛେ ଏକ୍ସେଲ୍, ଡବଲ୍ ଏକ୍ସେଲ୍ ବୋଧେ, ହଁ। ତ ଇଟା ବହୁତ ଦିନୁ ଥିଲା, ମଗା ହେଇଥିଲା ଅନଲାଇନ୍ରେ ଇଟା ଫ୍ଲିପକାର୍ଟରୁ। ତ ଇନେ ଦେଖୁନ୍, ମିରର୍ରେ ଆପଣମାନକେ ମୁଇଁ ଦେଖଉଛେ କେନ୍ତା ଲାଗୁଛେ ଯେ, ଆଉ ଇ ନାଇଟିଟା ଭଲ୍ ଲାଗଲା କି ନି ଯେ କହେବେ, ଆଉ ଦୁଇଟା କଲର୍ଟା କେନ୍ତା ଅଛି ଯେ ସେଟା ବି କହେବେ କମେଣ୍ଟ କରିକିରି। ତ ଇଟା ଥିଲା ମୋର୍ ନାଇଟିର କଲେକ୍ସନ୍। ଆଉ ଅଛି ଯେ ସେଟା ମୁଇଁ ୟୁଜ୍ କରଲିନ, ପିନ୍ଧୁଛେଁ ବେଲେ ସେଥିର୍ଲାଗି ଆପଣମାନକେ ନି ଦେଖାବାର୍। ଆଉ ଆଜ୍ଞାର ଚଏସ୍ ଇଟା ବହୁତ ବଢ଼ିଆ ଲାଗଲା ପରେ ତାଙ୍କେ, ସେଥିର୍ଲାଗି ଇଟା ହିଁ ରଖି ପକ କହିଲେ ମତେ। ଆଉ ଯେତ୍କି ବି ନାଇଟି ଅନା ହଉଛେ ସବୁ ଫ୍ରି ହେ ମୋର୍ ଲାଗି କହୁନ୍, ସବୁ ମୋର୍ ଥିନୁ ଆସି ଯାଉଛେ ସେ ନାଇଟି ମାନେ। ତ ଯାହା ବି ହଉ ଚଲବା, ମତେ ନିଜେକେ ପଛେ ପସନ୍ଦ ନି ଲାଗେ କେନ୍ସି ଜିନିଷଟା ଚଏସ୍ କରେ, ମାନେ କେନ୍ସିଟା ଚଏସ୍ ନି କରେ। ତ ଇଟା ଆନିଦେଲେ ସବୁଟା ଠିକ୍ ହେଇଯିସି, ଆରାମସେ ଭଲ୍ ଲାଗ୍ସି। ତ ଆଜିର୍ ଭିଡିଓଟା ଇ ସବୁରେ ଥିଲା। ଆପଣମାନକେ କେନ୍ତା ଲାଗଲା ମୋର୍ ବ୍ଲଗ୍ ଯେ କମେଣ୍ଟ କରିକି ଜରୁର ବତାବେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ଯଦି ଭଲ୍ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍କେ, ଆପଣମାନେ ଟିକେ ମତେ ସପୋର୍ଟ କରୁନ୍। ବସ୍ ଏତ୍କି ନ। ନେକ୍ସଟ ବ୍ଲଗ୍ରେ ଫିର୍ ମୁଇଁ ନେଇକିରି ଆସ୍ବି ଆପଣମାନକର୍ ଲାଗି ଭଲ୍ ଭଲ୍ଟା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।